ନମସ୍କାର, ମୁଇଁ ଡକ୍ଟର ଅମିୟ କୁମାର ସାହୁ। ଆଜି ଇ ଭିଡିଓରେ ଆମେ ଗୁଟେ ଏନ୍ତା ବେମାର ବାବଦରେ ଡିସ୍କସନ କର୍ମା, ଯାହାର ଲାଗି ଆଜିକା ଡେଟ୍ରେ ବି ଭାରତରେ ବର୍ଷକୁ 4ରୁ 5 ଲକ୍ଷ ଲୋକ ମରୁଛନ୍ ତାଲି। ଆଉ ଇ ବେମାର ନୂଆ ନୁହେସେ, ହଜାର ହଜାର ବର୍ଷ ଧରି ଅଛେ ମଣିଷ ସମାଜରେ। ଆଉ ଏବେ ଗୁଟେ ନୂଆ ରୂପରେ ଆସିଛେ, ଗୁଟେ ଉଗ୍ର ରୂପରେ ଆସିଛେ। ଆମେ ଡିସ୍କସନ କର୍ମା ଟ୍ୟୁବରକୁଲୋସିସ୍ ବା ଯକ୍ଷ୍ମା ବାବଦରେ। ଏଇଟା ଏତେ ସିରିୟସ ହେ, ଏତେ ଇମ୍ପୋର୍ଟାଣ୍ଟ ହେ, ଭାରତ ସରକାର ବର୍ଷକୁ ହଜାର ହଜାର କୋଟି ଖର୍ଚ୍ଚା କରୁଛେ। ମୋଦି ନୁ ଆରମ୍ଭ କରି ଅମିତାଭ ବଚ୍ଚନ, ରାହୁଲ ଦ୍ରାବିଡ, ସୌରଭ ଗାଙ୍ଗୁଲି, ଏତେ ବଡ଼ ବଡ଼ ସେଲିବ୍ରିଟି ଇତାର ସଚେତନତା ଲାଗି କାମ କରୁଛନ୍। ତ ଦେଖୁନ୍, ଟିବି ଏତ୍କି ମାରାତ୍ମକ କେଁଥି ଲାଗି? ଇଟା ଖାଲି ଗୁଟେ ଅର୍ଗାନ ବା ଗୁଟେ ଅଙ୍ଗରେ ସୀମିତ ନାଇଁ ରହେ। ଆମେ ଭାବସୁଁ କି ଟିବି ବେଲେ, ଟିବି ବା ଯକ୍ଷ୍ମା ବେଲେ ଛାତିରଟା ଖାଲି, ଯେନ୍ଥିରେ ଲୋ ଗ୍ରେଡ୍ ଫିଭର, ମାନେ ଅଳ୍ପ ମାତ୍ରାରେ ଜର ଲାଗି ରହେବା, ଲମ୍ବା ଟାଇମ୍ ତକ୍ ଖାସବା, ଆଉ ସେ ଖାସବାରେ ଯେନ୍ କଫ, କଫରେ ବେଲେ ବେଲେ ରକ୍ତ ବି ପଡ଼ବା, ଓଜନ କମିଯିବା, ଭୋକ୍ ନାଇଁ କରେ, ଯାହାକି ଇ ସବୁ ଜିନିଷ ହଉଛେ, ଆମେ ଡାଉଟ୍ କରୁଛୁଁ ତାର ଦିହେଁ କାଲେ ଟିବି ଥିବା ବୋଲିକରି। କିନ୍ତୁ ଇତାକେ ଛାଡ଼ିକରି ଟିବି ମୁଡ୍ ନୁ ନେଇକରି ଗୋଡ଼ ତକ୍ ସବୁ ଜିନିଷକେ ଏଫେକ୍ଟ କରସି। ୱାନ୍ସ ଯଦି କାହାକେ ମୁଡର ଇନଫେକ୍ସନ ହେଇଗଲା ଟିବିର, ବୋଇଲେ ବଡ଼ ନୁ ବଡ଼ ହସ୍ପିଟାଲ ନେଲେ ବି ତାର ବଞ୍ଚିବାର ଚାନ୍ସ ବହୁତ କମ୍। ଟିବି ଲିଭରକେ ଏଫେକ୍ଟ କରସି, କିଡନୀକେ ଏଫେକ୍ଟ କରସି, ଟିବି ଆମର ଲିମ୍ଫ ନୋଡ ମାନକୁ ଏଫେକ୍ଟ କରସି, ଆମର ଚମଡ଼ା ସ୍କିନରେ ଇନଫେକ୍ସନ କରସି। ଆଉ ଇ ଯେନ୍ ବନ୍ଧ୍ୟା ଦୋଷ, ଛୁଆ ପିଲା ନାଇଁ ହେବାର, ତାର ଗୁଟେ ମୁଖ୍ୟ କାରଣ ହଉଛି ଟ୍ୟୁବରକୁଲୋସିସ୍। ଦେଖୁନ୍, ଟିବିର ବେସିକ ଜିନିଷ ଯେନ୍ଟା ଆମେ ସଭେ ଜାନବାର କଥା କି ପାଖାପାଖି ଆମର ସମକିର ଦିହେଁ ଟିବି ବ୍ୟାକ୍ଟେରିଆ ଅଛେ, କିନ୍ତୁ ସମକୁ ତାର ଲକ୍ଷଣ ନାଇଁ ଆସେ। କାହାକେ ଆସି? ଯାହାର ଦିହେଁ ଇମ୍ୟୁନିଟି କମି ଯାସି। ଆରେ ଇମ୍ୟୁନିଟି କମସି କାଁ ହେଲା ଯେ, ଧରୁନ୍ ଜଣେ ଖାନା ପିନା ଠିକ ସେ ନାଇଁ କଲା, ତାର ଦିହେଁ ପ୍ରୋଟିନର ଅଭାବ ହେଲା, ମଦ ପିଲା, ଖାଲି ଖାନା ନାଇଁ ଖାଲା, ମାନେ ବାରମ୍ବାର ସବୁବେଲେ ଖାଲି ମଦ ପିଲା, କି ଜଣେକେ HIV AIDS ହେଲା, କି କାହାକେ ଡାଇବେଟିସ୍ ଅଛେ, କଣ୍ଟ୍ରୋଲ ନାଇଁ ରହବାର, ଇ ମାନକର ରୋଗ ପ୍ରତିଷେଧକ ଶକ୍ତି ବା ଇମ୍ୟୁନିଟି କମ୍ ଥିସି, ଆର୍ ଇମାନକର ଦିହେଁ ସେ ଟିବି ବ୍ୟାକ୍ଟେରିଆଟା ଜାଗୃତ ହେଇଯାସି, ଆକ୍ଟିଭ ହେଇଯାସି, ଆଉ ବିଭିନ୍ନ ପ୍ରକାର ଲକ୍ଷଣ ଦେଖାସି। ତ ଯଦି ଜଣେକେ ଆମେ ସସ୍ପେକ୍ଟ କରୁଛୁଁ, ଡାଉଟ୍ କରୁଛୁଁ କି ଟିବି ଥାଇପାରେ ବଏଲେ ଆମର କାମ କାଣା? ହସ୍ପିଟାଲ ଯିବ। ଟିବି ଲାଗି ସରକାର ବହୁତ ପ୍ରକାର ପ୍ରୋଗ୍ରାମ କରିଛେ। କଫ ପରୀକ୍ଷା ନୁ ଆରମ୍ଭ କରି ଚେଷ୍ଟ ଏକ୍ସରେ, ବିଭିନ୍ନ ପ୍ରକାର ସ୍କାନ, ସବୁ ଗଭର୍ନମେଣ୍ଟ ହସ୍ପିଟାଲରେ ମାଗଣା। ଆମେ ଟିବିକେ ଡାଇଗ୍ନୋସିସ୍ କରବାର ଲାଗି, ଚିହ୍ନଟ କରବାର ଲାଗି ପୁରା ଗାଇଡଲାଇନ ଅଛି। ଲେଖା ହେଇଛେ କି ଇଟା ହେଲେ ଇଟା କର୍ମା, ସେଟା ହେଲେ ସେଟା କର୍ମା। ସେଟା ଆପଣଙ୍କର ଟେନସନ ନେବାର ନାଇଁ, ଆପଣଙ୍କୁ ଖାଲି ହସ୍ପିଟାଲ ପହଞ୍ଚିବାର ଅଛି। ଆଉ ଟିବିର ଟ୍ରିଟମେଣ୍ଟ ଯେତ୍କି ସହଜ ଏ, ହେତ୍କି କଡ଼ା ଏ। ସହଜ କାଁ ହେଲା ଯେ, ଦେଖୁନ୍, ଯଦି ଜଣେ ରୋଗୀ ଚିହ୍ନଟ ହେଇଗଲା ଟିବି ହିସାବେ, ବଏଲେ ତାର ନାଁରେ ଗୁଟେ ଆଇଡି, ରେଜିଷ୍ଟ୍ରେସନ ଆଇଡି ଖୁଲବା, ଗୁଟେ କାର୍ଡ ହେବା, ଆଉ ସେ କାର୍ଡ ଥ୍ରୋନୁ ଗଭର୍ନମେଣ୍ଟରୁ ସେ ପ୍ରତି ମାସ ମାଗଣାରେ ଔଷଧ ପାଏବା, ଆଉ ପ୍ରତି ମାସ ତାର ଖାନା ପିନା ଲାଗି ସରକାରନୁ ପଇସା ବି ପାଏବା। ତ ଇ ସବୁ ଜିନିଷ ଲାଗି ଟିବିର ଟ୍ରିଟମେଣ୍ଟ ହଉଛେ ସହଜ। କିନ୍ତୁ ଟିବିର ଟ୍ରିଟମେଣ୍ଟ କଡ଼ା କାଏଁଥି ଲାଗି ବଏଲି? ଦେଖୁନ୍, ଇଟା ଜର୍ ନୁହେସେ ଯେ, ସୋଜ୍ ଜର୍ ନୁହେସେ ଯେ 5 ଦିନ ଉଷୋ ଖାଇଲା, ଛାଡ଼ିଗଲା, ତାପରେ ଭୁଲିଗଲା, କି ଝାଡ଼ା ନୁହେସେ ଯେ 2-3 ଦିନ ଉଷୋ ଖାଇନେଲା, ଛାଡ଼ିଗଲା, ଭୁଲିଗଲା। ୱାନ୍ସ ଟିବି ହେଲା ବଏଲେ ତେକେ ମିନିମମ୍ 6 ମାସ ଖାଇବାର ପଡ଼ବା। ଆଉ କିଛିଟା କେସ୍ ଏନ୍ତା ଅଛେ ଯେନ୍ଥି ଲାଗି 2 ବରଷ ତକ୍ ବି କଣ୍ଟିନ୍ୟୁଅସ୍ ଉଷୋ ଖାଇବାର ପଡ଼ବା। ଆର୍ ଝନେ ମନୁଷ ସେଇ ସେଇ ଉଷୋ, ଦିନକ ଚାର୍ ପାଞ୍ଚଟା ଲେଖା ଉଷୋ ବରଷ ବରଷ ତକ୍ ଖାଇବାରଟା କିଛି ସହଜ କାମ ନୁହେସେ। ଦ୍ୱିତୀୟ ଜିନିଷ, ଏ ଟିବି ଲାଗି ଯେନ୍ ଚାର୍ ପାଞ୍ଚଟା ଉଷୋ ଅଛେ, ସେଟା ଖାଇବାରଟା ବି କିଛି ମଜା ନୁହେସେ। ସେଟା ଖାଇଲେ ବହୁତ ପ୍ରକାର ସାଇଡ ଇଫେକ୍ଟ ଅଛେ। ଆମର ଲିଭରକେ ବି ଧରସି, କିଡନୀକେ ବି ଧରସି, ଆମର ସ୍ନାୟୁକେ ବି ଧରସି, ହାତ ଗୋଡ଼ ଝୁମଝୁମି କରବାରଟା ଷ୍ଟାର୍ଟ ହେବା, ସ୍ନାୟୁ ମାନେ ମରିଯିବା। ତାରନୁ ବି ବଡ଼ ଇମ୍ପୋର୍ଟାଣ୍ଟ ଜିନିଷ, ମୁଇଁ ଯେନ୍ କହୁଥିଲି ଗୁଟେ ନୂଆ ରୂପରେ, ଉଗ୍ର ରୂପରେ ଆସିଛେ ବୋଲି, ଆଜକାଲିର ଟିବି ବ୍ୟାକ୍ଟେରିଆ ସେ ଯେନ୍ ଚାରିଟା ଔଷଧ ଚଲି ଆସିଛେ, ସେତାର ତ ନାଇଁ ମରବାର୍। ତାର୍ ଲାଗି ନୂଆ ନୂଆ ଔଷଧ ଆସଲାନ, ଆର୍ ସେ ନୂଆ ନୂଆ ଔଷଧ ଆହୁରି ନୂଆ ନୂଆ ସାଇଡ ଇଫେକ୍ଟ କରସି। ଦେଖୁନ୍, ଇ ଯେନ୍ ଔଷଧ ମାନେ କାମ ନାଇଁ କରବାର୍, ତାର ବି କାରଣ ହଉଛନ୍ ଆମେ ମାନେ। ଝନେକେ ଯଦି ଟିବି ହେଇଛେ, ସେ ଔଷଧ ଖାଇବାର ଷ୍ଟାର୍ଟ କଲା, ମାସେ ଅଧେ ଖାଇଥିବା କି ତାହାକେ ଟିକେ ଭଲ୍ ଲାଗବାରଟା ଷ୍ଟାର୍ଟ ହେବା। ଆଉ ୱାନ୍ସ ଭଲ୍ ଲାଗଲା, ସେ ଏତ୍କିଟେ ବଟିକା କେତେ ଖାଇମି ବୋଲି ବନ୍ଦ କରିଦେବା। ତ ଯେନ୍ ବଚା କୁଚା ବ୍ୟାକ୍ଟେରିଆ ମାନେ ଅଛନ୍ ତାର ଦିହେଁ, ସେମାନେ ବହୁତ ପାୱାରଫୁଲ ହେଇଯିବେ। ଆଉ ନେକ୍ସଟ ଟାଇମ ଯେନ୍ ବାହାରବେ କି ଆଉ କାହାର ଦିହିକେ ଯିବେ, ସେମାନେ ଏଇ ଔଷଧକେ ଆଉ ନାଇଁ ମାନନ୍। ସେ ତାକୁ ଆଉ ବଡ଼ ପାୱାରଫୁଲ ଔଷଧ ଦରକାର। ଆଉ ବଡ଼ ପାୱାରଫୁଲ ଔଷଧ ବେଲେ ଆଉ ଏତକା ସାଇଡ ଇଫେକ୍ଟ, ଆଉ ବଡ଼ ବଡ଼ ସାଇଡ ଇଫେକ୍ଟ। ତ ଝନେକେ ଯଦି ଟିବି ହେଇଯାଇଛେ ବେଲେ କାଣା କରବାର କଥା? ଦେଖୁନ୍, ସିମ୍ପଲ ଏ, ଗଭର୍ନମେଣ୍ଟର ପୁରା ରୁଲ ଅଛେ, ପ୍ରୋଗ୍ରାମ ଅଛେ, ଔଷଧ ବି ଫ୍ରିରେ ମିଲବା, ସାଙ୍ଗେ ପଇସା ବି ମିଲବା। ଆଉ ଆଶା ଦିଦି ମାନେ ସେତିକେ ମନିଟର ବି କରସନ୍, ଦେଖସନ୍ ବି। ତ ଖାଲି ମାନିକରି ଚଲବାର ଅଛେ, ଠିକ୍ ଟାଇମରେ ଔଷଧ ଖାଇବାର ଅଛେ, ଠିକ୍ ଠିକ୍ ଖାନା ଖାଇବାର ଅଛେ। ଆଉ ଯଦି ସେ ଔଷଧର ସାଇଡ ଇଫେକ୍ଟ କିଛି ଦେଖା ଯାଉଛେ ବେଲେ ସାଙ୍ଗେ ସାଙ୍ଗେ ଯାଇକରି ଆଶା ଦିଦିକେ ବା ଡାକ୍ତରକେ ଦେଖାବାର ଅଛେ। ଆଉ ଯାହାକେ ଟିବି ନାଇଁ, ସେମାନେ କାଣା କରବେ? ଦେଖୁନ୍, ଟିବି ବ୍ୟାକ୍ଟେରିଆ ଆମର ଦିହେଁ ପାଖାପାଖି ସମକର ଦିହେଁ ସୁପ୍ତ ଅବସ୍ଥାରେ ଅଛେ। ଆଉ ୱାନ୍ସ ଆମର ଦେହର ଇମ୍ୟୁନିଟି ଡାଉନ ହେଲା, ଟିବି ବ୍ୟାକ୍ଟେରିଆ ଆକ୍ଟିଭେଟ ହେବା। ତ ଆମକୁ ଆମର ଇମ୍ୟୁନିଟି ହାଇ ରଖବାର ଅଛେ, ଏକ୍ସରସାଇଜ କରବାର ଅଛେ, ଠିକ୍ ସେ ଖାନା ପିନା କରବାର ଅଛେ, ଠିକ୍ ସେ ରେଷ୍ଟ କରବାର ଅଛେ। ଆଉ ମେନ୍ କରି କେନ୍ କେନ୍ ଲୋକ ମାନେ ବେଶୀ ଧ୍ୟାନ ଦେବାର ଅଛେ, ବେଶୀ ସଚେତନ ରହିବାର ଅଛେ, ଯାହାର ଇମ୍ୟୁନିଟି କମ୍ ଅଛେ, ଯେନ୍ତା କି ଜଣକର ଦିହେଁ ଯଦି HIV AIDS ଅଛେ, କି ଯାହାର ଡାଇବେଟିସ୍ ଅଛେ, କଣ୍ଟ୍ରୋଲରେ ନାଇନ, ଜଣେ ଅତ୍ୟଧିକ ମଦ ପିଉଛେ, ଖାନା ପିନା ନାଇଁ କରବା, କିମ୍ବା ଯାହାର ଦିହେଁ ପ୍ରୋଟିନର ଅଭାବ ରହୁଛେ, ଯେନ୍ତା କି ଆମର କିଡନୀ ପେସେଣ୍ଟ ହଉ କି ହାର୍ଟ ପେସେଣ୍ଟ ହଉ କିମ୍ବା ଲିଭର ପେସେଣ୍ଟ ହଉ, ଇ ମାନେ ବେଶୀ ଜାଗରୁକ ରହିବାର ଅଛେ। ଦେଖୁନ୍, ୱାର୍ଲଡ ଲେଭେଲରେ ଟାର୍ଗେଟ ଅଛେ ଟିବିକେ ପୁରା ଖତମ କରବାର। ଆମର ଭାରତ ଲେଭେଲରେ ବି ଟାର୍ଗେଟ ଅଛେ ଟିବିକେ ଖତମ କରବାର। ଭାରତ ସରକାର ଟାର୍ଗେଟ କରିଥିଲା 2025 ତକ ଖତମ କରବୁ ବୋଲିକରି। ହାରେଗା ଟିବି ତ ଜିତେଗା ଇଣ୍ଡିଆ ପ୍ରୋଗ୍ରାମ, ଟିବି ମୁକ୍ତ ଭାରତ, ବହୁତ ପ୍ରକାର ପ୍ରୋଗ୍ରାମ ଅଛେ ଆର୍ ବହୁତ ପ୍ରକାର ସଚେତନ ପ୍ରୋଗ୍ରାମ ବି କରାହଉଛେ। ତ ସେ ସବୁ କିଛି କାମର ନୁହେଁ ସେ, ଯେତେ ଦିନ ତକ ଲୋକାଲ ପବ୍ଲିକ, ପୁରା ଗୋଟେ ଗାଁର ଲୋକ ଯେତେବେଲେ ତକ ସଚେତନ ନାଇଁ ହେବାର, ଜାଗରୁକ ନାଇଁ ହେବାର, ସେତେବେଲେ ତକ ଆମର ଉପର ଲେଭେଲରେ ଯେତ୍କି ବି ପ୍ରୋଗ୍ରାମ କଲେ ବି କିଛି କାମର ନୁହେଁ ସେ। ତ ଆମକୁ ଜଣେ ଜଣେ କରି ଆମକୁ ସଜାଗ ରହିବାର ଅଛେ ଟିବି ବାବଦରେ। କାଏଁଥିର୍ ଲାଗି ଏଟା ଜଣେକେ ହେଲା ମାନେ ଆର୍ ଜଣେକେ ଡେଗୁଛେ, ସେ ତାନୁ ଆର୍ ଜଣେକେ ଡେଗୁଛେ। ତ ସଭେ ଯେତେବେଲେ ସଜାଗ ହେବେ ଆର୍ ସେ ଡେଗବାରଟାକେ ବନ୍ଦ କରବେ, ବେଲେ ଯେ ଆମେ ଇ ବଡ଼ ବେମାରନୁ ମୁକ୍ତି ପାଇ ପାରମା।